ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ, ଆଉ ଆମେ ବି ସବୁ ଭଲ୍ ଅଛୁଁ। ଆଉ ଆଜି ନିକେ, ଆଜି ହଉଛେ ମାଘ ପୂର୍ଣ୍ଣିମା, ସରି, ମାଘ ପୂର୍ଣ୍ଣିମା ବୋଲୁଛେଁ, ବୈଶାଖ ପୂର୍ଣ୍ଣିମା। ଆଉ ଆଜି ନିକେ ଲାଷ୍ଟ ସୋମବାର ବି ଅଛେ ବୈଶାଖ ମାସର୍। ଆଉ ଆଜି ନିକେ ଇହାଦେ ହେଥିର୍ ଲାଗି ଆମେ ଯାଉଛୁଁ ଟିଟଲାଗଡ଼, ଅଲଗା ବି କିଛି କାମଟେ ଅଛେ। ତ ସେଟା ଆମେ ଯାଉଛୁଁ ଚାର୍ ପାଞ୍ଚ ଲୋକ୍, ସାଏଁ ସାଏଁ ଲାଗିଯାଉଛେ ତଲୁ ଆସ୍ଲି ବୋଲିକିରି। ବେଲେ ଇଟା ଯିବାର୍ ଲାଗି ବାହାରଲୁନ। ଆଉ ଝୁନି ଘର ଆଡ଼ୁ ବି ବୁଲି ବୁଲାକେ ଟିକେ ଆସ୍ମୁ। ଆଉ କାଲି ନିକେ 13 ତାରିଖ, ଆଉ ଆମର୍ ଆଦ୍ୟାର ଜନମଦିନ ବି ଅଛେ। ବେଲେ ସିଆଡ଼ୁ ଭେଟି ଭୁଟାକେ ଟିକେ ଆସ୍ମୁ, ଭଲ୍ ଲାଗ୍ବା। ତ ଇଟା ଇହାଦେ 8:30 ବାଜଲାନ, କେତନି କେତେ ଖରା ହେଲାନ ବାହାରେ 8:30 ବାଜିଛେ ଆରୁ। ଆଉ ଇଟା ବାହାରଲୁନ, ସେ ନାନୀମାନେ ଆସୁଛନ୍, ତ ସମସ୍ତେ ମିଶିକରି ଯିମୁ ଆଉ ବହୁତ ମଜା ଲାଗ୍ବା। ଆଉ ବାବା ଧବଳେଶ୍ୱରଙ୍କୁ ବି ଦର୍ଶନ ହେଇଯିବା। ଆଜି ବହୁତ ବଢ଼ିଆ ଦିନ ଅଛେ, ଲାଷ୍ଟ ସୋମବାର ଅଛେ, ପୁନି ବି ଅଛେ, ତ ସେଥିର୍ ଲାଗି ମନ୍ଦିର ବି ଟିକେ ଯିମୁ ଆଉ ବୁଲି ବୁଲା କରି ପଲେଇ ଆସ୍ମୁ। ଏନ୍ତା 1 ବଜେ ତକ୍ ତ ପଲେଇ ଆସ୍ମୁ, ହେଥିର୍ ଲାଗି ଜଲ୍ଦି କରି ଇଟା ବାହାରି କରି ଯାଉଛୁଁ। ଆଉ ବାହାରି ବୁହୁରା ବି ମୁଇଁ ଦେଖୁନ୍ ସାଇଲିନ। ଆଉ ନିକେ ଦେଖୁନ୍, ଆଉ କାଲ୍‌କେ ମେ 13 ତାରିଖ ରିଜଲ୍ଟ ବାହାରବା ବୋଲୁଛନ୍। ରିଜଲ୍ଟ, ଆଉ +2 ଆଉ ମେଟ୍ରିକ୍ ଥରେକେ ବାହାରବା CBSE। ବାକି ତ ସବୁ ବାହାରଲାନ, ଯେନ୍ଟା ICSE, CHSE, ସମସ୍ତେ ପଚରଉଥିଲେ ଆଉ ଇଶାର ରିଜଲ୍ଟ କାଣା ହେଲା, କାଣା ହେଲା ବୋଲିକିରି। ଆଉ କାଲ୍‌କେ ଜଣା ପଡ଼ବା କାଣା ରିଜଲ୍ଟ ହେବା ଯେ। କାଲି 13 ତାରିଖ ଯାହା ମତେ ଲାଗୁଛେ ଆଉ ନି କହନ ପୁରାପୁରି। ଆମେ ମା ଝି ନିକେ ପୁରା ଏତେ ଟେନସନ୍‌ରେ ଅଛୁଁ। ତାର୍ ବାପାର ଯେ ଚିନ୍ତା ନି ବିଚରା, ସେ ମୋର୍ ଛୁଆ ଯେତେ ଆନଲେ ବି ନିକେ ମୁଇଁ ଖୁସି ବୋଲୁଛନ୍। ବେଲେ ସେଥିର୍ ଲାଗି ଆଉ ଟିକେ ତ ଧକ୍ ଧକ୍ ଲାଗ୍ସି। ଆଉ ବିଚାରୀ ବହୁତ ମେହନତ କରିଥିଲା ଏଇଥର, ପୁରା ରାତି 3-3 ବଜେ ତକ୍ ପଢ଼ିଛେ। ବେଲେ ନିକେ ଦେଖୁଁ କାଣା ହଉଛେ, ସବୁ ମୁଇଁ ସେ ମା'ର୍ ଉପରେ ଛାଡ଼ି ଦେଇଛେଁ। ଆଉ ଯେ ଭଲ୍ କାମ୍ ସମସ୍ତଙ୍କର୍ ଲାଗି କରସି, ଭଲ୍ ଭାବସି ନିକେ, ତାର୍ କେବେ ବି ଅମଙ୍ଗଳ ନି ହୁଏ। ଇ ଗୁଟେ ଜିନିଷ୍ ନିକେ ସବୁବେଲେ ମନେ ରଖିଥିବେ, କାହାରିର୍ ଅମଙ୍ଗଳ କେବେ ବି ଚିନ୍ତା ନି କରବେ। ସପନରେ ବି ମୁଇଁ କେଭେ କାର୍ ଅନିଷ୍ଟ ଚିନ୍ତା କରେନି, ହେଥିର୍ ଲାଗି ନିକେ ମା'ର୍ ଦୟା ସବୁବେଲେ ମୋର୍ ଉପରେ ଥିସି। ଆଉ ମୋର୍ ପୁରା ବିଶ୍ୱାସ ଅଛେ, ମୋର୍ ଛୁଆର ବି ବହୁତ ଭଲ୍ କରବା, ଆଉ ଯେତ୍କି ଭାବିଛୁଁ ସେତ୍କି ସିଓର ଆନବା। ଆଉ ସେଟା ଏକା ତାର୍ ଦୟା ଆଉ ତାର୍ ଆଶୀର୍ବାଦ ସବୁ। ଆଉ ଆପଣମାନେ ବି ବହୁତ ସାରା ଆଶୀର୍ବାଦ କରୁନ୍, ଭଲ୍ କରୁ କାଲି ରିଜଲ୍ଟ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଟିଟଲାଗଡ଼ ଯିମା, ଆଉ ସେନୁ ଫିର୍ ବୁଲି ବୁଲାକେ ଟିକେ ଆସ୍ମା। କେତେ ଗରମ ହଉଛେ ଦେଖୁନ୍, 8:30 ବାଜିଛେ ମାତ୍ର, ଖରା କେତନି କେତେ ଖରା। କପଡ଼ା କୁପଡ଼ି ସବୁ କାଚିକରି, ପୂଜା ପୂଜି ପାଠ ସବୁ ସାରିକରି ଇଟା ଯାଉଛେଁ। ଦୁଇ ଛୁଆ ଶୁଇଛନ୍ ତାଲି, ଆମେ ଆସ୍ଲା ବେଲକେ ଆଉ ସେ ଦୁଇଟା ପଲେଇ ବି ଆସି, ସରି, ଉଠିଥିବେ ନ, ଆମେ ପଲେଇ ଆସ୍ଲା ବେଲକେ। ଏନ୍ତା ଶୁଆ ଶୋଉଛନ୍ ଯେ ପୁରା ବହୁତ ଗରମ ଲାଗୁଛେ, ତଲକେ ଯାଏସି। ଇଟା ଦେଖୁନ୍, ଇଟା ଆମେ ମନ୍ଦିର୍ ପଲେଇ ଆସ୍ଲୁନ। ଆଉ ଆଜି ହଉଛେ ସୋମବାର, ଆଉ ଏଟା ନିକେ ବୈଶାଖ ମାସ୍‌ର ଆଜି ପୁନି ବି ଏ, ଲାଷ୍ଟ ସୋମବାର ବି ଏ, ଆଉ ନାନୀ ନିକେ ଆଜି ଉପାସ ବି କରିଛନ୍, ଆମେ ତ ନାଇଁ କରି। ବେଲେ ଏଇଟା ଆଜି ହେଥିର୍ ଲାଗି ଟିକେ ମନ୍ଦିର୍ ଭିଡ଼୍ ଭାଡ଼୍ ବି ଅଛେ, ଏଇଟା ସମସ୍ତେ ଲୋକ୍ ବାକ୍ ଟିକେ ବନେ ଆସିଛନ୍। ତ ଏଇଟା ଆମେ ଗାଡ଼ିରୁ ଉତରିଲୁ ଆଉ ଯାଉଛୁଁ, ଏଇଟା ନଡ଼ିଆ ନଡ଼ି ସବୁ ଘିନ୍ମୁ। ତାପରେ ଏଇଟା ଉପରକେ ଯିମୁ। ଦେଖୁନ୍, ଇ ଜାଗା ନିକେ ପୁରାପୁରି ବହୁତ ବଢ଼ିଆ ଲାଗ୍ସି ସତେ। ଆଉ ଏଇଟା ମୁଇଁ ଅଚାନକ୍ ପଲେଇ ଆସ୍ଲି, ବେଲେ ଝୁନିକେ ବି ନି କହି, ନାଇଁ ହେଲେ ନିକେ ସେମାନେ ବି ଆସ୍ବେ ମନ୍ଦିର୍, ସେମାନେ ବି ସୋମବାର ଉପାସ କରସନ୍, ଯେହେତୁ ଝୁନି ଦୁଇ ଲୋକ କରସନ୍, ସେମାନେ ପଛେ ଆଏସନ୍, ଟିକେ ମନ୍ଦିର୍ ଖାଲି ହେଲା ବେଲେ। ଇଟା ଦେଖୁନ୍, ଇଟା ଆପଣମାନେ ବି ସମସ୍ତେ ଦର୍ଶନ କରିଦଉନ୍, ଆଉ ମୋର୍ ଇଶାର ଲାଗି ଟିକେ ଭଲସେ ପ୍ରାର୍ଥନା କରିଦେଇଥିବେ, କାଲ୍‌କେ ତାର୍ ରେଜଲ୍ଟ ବାହାରବାର ଅଛେ। ଆଉ ବହୁତ ହାଏ ଧକ୍ ଧକ୍ ଲାଗୁଛେ, ବିଶ୍ୱାସ ନି କରବେ, ମୁଇଁ ସୋମବାର, ମଙ୍ଗଳବାର 2 ଦିନ ମୁଇଁ ପୁରା ଖାନା ପିନା କିଛି ବି ନାଇଁ କରିଥାଇ, ଏତେ ଟେନସନ୍‌ରେ ଥିଲି ଯେ। ବେଲେ ଇଟା ଇନେ ସିନେ ଆସିଛୁଁ ସିନେ, ବାକି ମନ୍‌ଟା ନିକେ ସିଆଡ଼େ। ବେଲେ 2 ତାରିଖରୁ କାଏଲ୍ ବାହାରବା, କାଏଲ୍ ବାହାରବା, କାଏଲ୍ ବାହାରବା କରି କରି ଭଗବାନ ପୁରାପୁରି 12 ତାରିଖ କରିଦେଲେନ, ଲାଷ୍ଟକେ 13 ତାରିଖ ବାହାରବା ବୋଲିକରି କହୁଛନ୍। ଯେତେବେଲେ ନ୍ୟୁଜ୍ ଚ୍ୟାନେଲ୍ ମାନଙ୍କୁ କାଲି ପ୍ରକାଶ ପାଇବ 10ମ ରିଜଲ୍ଟ ଯେତେବେଲେ ଶୁନଲେ ଯାଇକିରି ସେଟା ନିକେ ଶାନ୍ତି ଲାଗ୍‌ବା। ତ ଏଟା ଆମେ ଦେଖୁନ୍, ଦର୍ଶନ ପତର କରି କୁରା କରି ଏଟା ଝୁନି ଘରକେ ଟିକେ ଯିମୁ। ଝୁନି ଘରେ 5-10 ମିନିଟ୍ ଅଟକି କରି ଫେର୍ ଘେ ହେଟା ଆମେ ବଲାଙ୍ଗୀର ପଲାମୁ, ଯେହେତୁ ଜଲ୍ଦି ଜଲ୍ଦି ଅଧା ରନ୍ଧା ବଢ଼ା ବି କରି କୁରା କରି, ସବୁ ନାନୀ ବି ଆସିଛନ୍, ଆଉ ଜଲ୍ଦି ଯିବାର ବି ଅଛେ, ଛୁଆମାନେ ବି ଘରେ ଅଛନ୍। ବେଲେ ନିକେ ଆମେ ହେଟା ଇହାଦେ 12 ବାଜିଛେ, ଜଲ୍ଦି ଆସିକିରି ଜଲ୍ଦି ଆମେ ସାରିକରି ପଲଉଛୁଁ ଏଟା। ଆଉ 1 ବଜେ ତକ୍ ପହଞ୍ଚି ବି ଯିମୁ ଘରକେ। ଆଉ ଖରା ବି ପୁରା ପ୍ରବଳ ଖରା ହଉଛେ, ଆଉ ପୁରା ଅବସ୍ଥା ଖରାପ। ଏଇଟା ଦେଖୁନ୍, ଏଇଟା ନିକେ ସାମାନ ପତର ସବୁ ଅନା ହେଇଛେ ସବୁ, ମାନେ ସାବୁନ, ସୁଗନା, ବିସ୍କୁଟ, ସର୍ଫ, ପେଷ୍ଟ। ଆଜି ନିକେ ମୋର୍ ବାପା ଆସିଛନ୍, ଆଉ ଆଜ୍ ସକାଲୁ ହେଟା, ଆଉ ନିକେ କେତେଟା ସାମାନ ତାକର୍ ପାସରି ଯାଇଥିଲେ, ନେଇ ଯାଇଛନ୍ ବିଚରା। ଆଉ ଏଇଟା ସବୁ ସାମାନ ପତର ତାକର୍ କ୍ୟାଣ୍ଟିନ୍‌ର, ତାକର୍ ଲାଗି ଯେନ୍ ଆନସନ୍, ମୋର୍ ଲାଗି ବି ସାମାନ ଆନିଦେସନ୍, ଯେନ୍ଟା କି ବେଶୀ କରି ଆମର୍ ଉପରେ ବେଲେ ତ ସାବୁନ ହିଁ, ଆରୁ ସାବୁନ, ସର୍ଫ ହେଲା, ତାପରେ ପେଷ୍ଟ ହେଲା, ହେଟା ମାନେ ସବୁ ଜିନିଷ୍ ପତର ଆନି ଦେଇଛନ୍। ତାପରେ ଏଇଟା ଦେଖୁନ୍, ଏଇଟା ଖାନା ପିନା ସବୁ ଏଇଟା ବାପା ଲାଗି ଏଇଟା ଆନିଦେଲିନ, ଆଉ ପଛେ ବାକି ମାନକର୍ ଲାଗି ହେଟା ଆମେ ଆନମୁନ। ତାପରେ ଆମେ ହେଟା ଟିଟଲାଗଡ଼ରୁ ଆସ୍ଲୁ, 1 ବାଜିଗଲା। ତାପରେ ଏଇଟା ନିକେ ଖାନା ପିନା ଦେଖୁନ୍, ଏଇଟା ଏକା ସବୁ ଏଇଟା ରନ୍ଧା ବଢ଼ା ହେଇଥିଲା ଆଜି ଏଇଟା। ଆଉ ଦାଏଲ୍ ଆଉ ଶାଗ୍ ଦୁଇଟା ଭଜା, ଆଉ ନିକେ ଭେଣି ଖଟା ହେଇଥିଲା, ଆଉ ଭାତ୍ ହେଇଥିଲା। ତ ବାପାକେ ଯାଉଛେଁ ବାଢ଼ି ବୁଢ଼ାକ ଦେଇଦେମି, ତାପରେ ଖାଇ ଖୁଆ କରି ଯିବେ। ଖରା କେତନି କେତେ ହଉଛେ, ଆଉ ମୋର୍ ହେ ଡ୍ରେସ୍‌ଟେ ବି ଡ୍ରାଏ ୱାଶ୍ ଲାଗି ଦିଆ ହେଇଥିଲା, ସେଟା ବି ଆନିଦେଲେ। ଆଉ ନିକେ ଆଉ ଫଟୋ ଗୁଟେ ବି ମାମୁନ୍‌ର ଉଠେଇକରି ପୁରା 2-3 ମାସ୍ ହେଇଥିଲା ନ, ସେଟା ବି ଆନିଦେଲେ। ଆଉ ବାପା ଆସ୍ଲେ ମୋର୍ ଅଧା କାମ୍ ହେଇଯାଏସି। ମୁଇଁ ହେନ୍ତା ମାର୍କେଟ୍ ଯେ ଗଲେ ଏକା ହେଥିର୍ ଲାଗି ଯାଏସିଁ, ସବୁ କାମ୍ ଦିନେକେ କରସିଁ ସବୁବେଲେ ହେନ୍ତା। ଆଉ ଏଇଟା ଦେଖୁନ୍, ଏଇଟା ସେ ପାର୍ସଲ୍ ଆସିଗଲା, ଯେନ୍ଟା କି ମୁଇଁ ସେ ଅରେଞ୍ଜ କଲର୍ ଯେନ୍ ଡ୍ରେସ୍ ଏକ୍ସଚେଞ୍ଜ କରିକିରି ଏଇଟା ଫେର୍ ଅର୍ଡ଼ର୍ କଲି। ତ ଚାଲୁନ୍, କେନ୍ତା ଡ୍ରେସ୍‌ଟେ ମୁଇଁ ଅର୍ଡ଼ର୍ କରିଛେଁ, ଆପଣମାନଙ୍କୁ ଦେଖଉଛେଁ। ଆଉ ସେ ଡ୍ରେସ୍ ତ ଯାହା ଖତରନାକ ହେଇଥିଲା ଯେ ନି କହୁନ ପୁରାପୁରି। ଆଉ ଏଇଟା କେନ୍ତା ହେବା ଯେ କିଏ ଜାନେ। ଆଉ ଡ୍ରେସ୍ ଏଇଟା ବହୁତ ଡ୍ରେସ୍ ହେଇଗଲାନ, ଆଉ ଡ୍ରେସ୍ ଫ୍ରେସ୍ ବି ଆଉ କିଛି ନି ଘିନେନ ଆରୁ ଏଇଟା ଲାଷ୍ଟ। ହେନ୍ତା ବୋଲସି ଫେର୍ ଘିନ୍ସି, ବାକି ଏଇଟା ଲାଷ୍ଟ ଏ। ଚାଲୁନ୍, ଫାଡୁଛେଁ। ଚାଲୁନ୍, ଆଉ ଏଇଟା ମୁଇଁ ନିକେ ଗୋଟେ ବ୍ଲୁ କଲର୍‌ରେ ମଗେଇଥିଲି। ଏଇଟା ଦେଖୁନ୍, ଫାଟି ଯାଇଛେ। ଆଉ ଏଇଟା ଲିବାସ କମ୍ପାନୀର ଏଟା। ତ ଏଇଟା ଦେଖୁନ୍, ଏମ୍ବ୍ରଏଡରୀ ଭଲ୍ ଦିଶୁଛେ ନା? ଆଉ ତାର ଦୁପଟ୍ଟା ବି ମସ୍ତ ଅଛି। ମନି ଏନ୍ତା। ଜୁନି ସାଙ୍ଗେ ଆମର ସବୁ ସେମ୍ କେନ୍ତା ହେଇଯାଏସି ବୋଲଛେ। ମତେ ମାରିଦେବା, ମୋର୍ ସାଙ୍ଗେ ସବୁ ସମାନ ଜିନିଷ୍ ମାନେ ତୁ ଘିନସୁ ବୋଲସି। ବାକି ମୁଇଁ ହେଟା ଭାବିକରି ଅର୍ଡ଼ର୍ ନି କରେ, ବାକି ମୋର୍ ସମାନ ଏକା ହେଇଯାଏସି। ଆଉ ଏନ୍ତା ଡ୍ରେସ୍ଟେ ସେ ଆମର୍ ଆଦ୍ୟାର ବାର୍ଥଡେ ଲାଗି ଗୁଟେ ଘିନିଥିଲା। ଆଉ ଏଇଟା ଦେଖୁନ୍, ଏଇଟା ଓଢ଼ନି ମସ୍ତ ଅଛି ବାକି, ଆଉ ଏଇଟା ବି ଠିକ୍ ଅଛି। ହେଥିର୍ ଲାଗି ପରେ ବ୍ରାଣ୍ଡ ଘିନବାର୍ କଥା, ଯେନ୍ତା ହେଲେ ବି ଲିବାସ୍‌ର ବେଷ୍ଟ ହିଁ ପଡ଼୍ସି। ଆଉ ତାର୍ ଏକ୍ସେଲ୍ ବି ମତେ ଟିକେ ଢିଲା ହଉଛି। ଆଉ ସେ ଏକ୍ସେଲ୍ ଯେନ୍ ମଗେଇଥିଲି ନିକେ, ଆଉ ସେଟା ନିକେ ପୁରାପୁରି ଟିକେ ଲାଗୁଥିଲା, ବାକି ଟିକେ ଟାଇଟ୍ ହଉଥିଲା, କମ୍ଫର୍ଟେବଲ୍ ନାଇଁ ଲାଗୁଥାଇ। ଆଉ ଏଟା ଦେଖୁନ୍, ଏଟା କେନ୍ତା ମସ୍ତ ଲାଗୁଛି। କପଡ଼ା ବି ଭଲ୍ ଅଛି। କପଡ଼ା ବି ଭଲ୍ ଅଛି, ଏଟା ବି ଭଲ୍ ଅଛି। ବ୍ଲୁ ବି କଲର୍, ମୋର୍ ଫେଭରେଟ୍ କଲର୍ ଏଟା। ଆଉ ଏ ତଲେ ଏଟା ଡିଜାଇନ୍ ବି ଅଛେ, ଦେଖୁନ୍, ଏଟା ସେ ଜରି ଟାଇପ୍‌ର। ମୁଇଁ ନିକେ ଭାବୁଥିଲି, ଇ ଯେତେବେଲେ ଇ ଡ୍ରେସ୍ ଆସ୍ବା, ଏଟା ହେଭି ହେଭି ଲାଗ୍ବା ବୋଲୁଥିଲି। ହେଭି ମତଲବ୍ ସେ ଯେନ୍ ଷ୍ଟୋନ୍ ଫୋନ୍ କାମ୍ ହେଇଥିବା ବୋଲୁଥିଲି, ବାକି ନାଇଁ, ଜରି କାମ୍ ହେଇଛେ ଆଉ ପୁରା ହାଲକା ଅଛି, ହାଲକା ଅଛି, ମସ୍ତ ଅଛି। ଆଉ ତାର୍ ଉନ୍ନି ତ ପୁରା ମତେ ବହୁତ ଭଲ୍ ଲାଗ୍ଲା। ଉନ୍ନିରେ ୱାର୍କ ବି ହେଇଛେ ଦେଖୁନ୍, ଆଉ ତାର୍ ଏଟା ସେ ବର୍ଡର ବି ଏଟା ଅଛେ। ତାର୍ ପ୍ୟାଣ୍ଟ ପ୍ଲେନ୍ ଅଛେ। ଦେଖୁନ୍, ସିଲ୍କରେ ଏଟା ପ୍ୟାଣ୍ଟ ଅଛେ। ଏନେ ଗୋଟେ ଦେଖସି କେନ୍ତା ଦିଶୁଛେ ଯେ, ଲାଗୁଛେ କି ସାଇଜ୍। ଆଉ ତାର ପ୍ରାଇସ୍ ପଚରାବେ, ତାର ପ୍ରାଇସ୍ ଦେଖଉଛେ। ସବୁ ଖାଲି 5999 କରିଦେଇଛନ୍ ନ। ଏତାର ଅରିଜିନାଲ୍ ପ୍ରାଇସ୍ ହଉଛେ, ଏଇଟା ମୁଇଁ ଏଇଟା 2400 ଦେଇଛେଁ। ଆଉ ସେ ଡ୍ରେସ୍ ଦେଇଥିଲି ହେଟା 1200, ଯେନ୍ଟା ଅରେଞ୍ଜଟା, ଆଉ ଏଇଟା ଫେର୍ ଆର୍ 1200 ଦେବାକେ ପଡ଼ଲା। ଆଉ ହେଥିର୍ ଲାଗି ବୋଲସି, ଘିନବ ତ ଭଲଟା ଘିନବ, ନି ଘିନବ ବୋଲେ ନି ଘିନବ। ଆରୁ ଯେହେତୁ ଆମେ ଡ୍ରେସ୍ ଡେଲି ୟୁଜ୍ ପିନ୍ଧବାର୍ ନି ବେଲେ, ହେନ୍ତା ପିନ୍ଧଲେ ବି ପିନ୍ଧି ପୁନ୍ଧା ଦେଲେ ଏଇଟା ହେଇଯାତା। ବାକି କେନ୍କେ ଗଲେ ଆଇଲେ ଟିକେ ଡ୍ରେସ୍ ପିନ୍ଧୁଛୁଁ ବେଲେ ହେଥିର୍ ଲାଗି ଭଲ୍ ଡ୍ରେସ୍ ହିଁ ଘିନବାର୍ କଥା। ତ କେନ୍ତା ଲାଗଲା ମୋର୍ ଡ୍ରେସ୍ ଯେ କହେବେ। ମତେ ତ ବହୁତ ଭଲ୍ ଲାଗଲା, ମସ୍ତ ଲାଗଲା ପୁରା। ଆଉ କେନ୍ ଦିନେ ଗୋଟେ ପିନ୍ଧମି ଆଉ ଦେଖାମି ଆପଣମାନଙ୍କୁ। ଆଜି ରାତିର ଖାନା ଦେଖୁନ୍, ଆମର ଇଟା ହେଇଛେ ଆଜି ପୁରୀ, ଆଉ ଗରମା ଗରମ ପୁରୀ ସାଙ୍ଗେ ଆଜି ମଟର ତରକାରୀ। ଆଉ ଇଟା ଦେଖୁନ୍, ଇଟା ନିକେ ଆଜି ସେ ଆମ ଘର ପାଖର ଜଣେ ସତ୍ୟନାରାୟଣ ପୂଜା କରିଥିଲେ, ତ ସେଥିର୍ ଲାଗି ଇଟା ପ୍ରସାଦ। ତାକର୍ ପୁରୀ ଦେଖିକରି ଏକା ପୁରୀ ତରକାରୀ ବନେଇଛୁଁ। ଆଉ ଇଟା ଅମୃତଭଣ୍ଡା ସନ୍ତଲା, ଆଉ ନିକେ ଏଟା ଟିକେ ପାଚି ଯାଇଥିଲା ଅମୃତଭଣ୍ଡା, ହେଥିର୍ ଲାଗି ଏନ୍ତା ଦିଶୁଛେ। ଆଉ ଏଇଟା ହେଲା ତରକାରୀ, ମଟର ଆଲୁ ଚନା, ମଟର ଆଲୁ ତରକାରୀ ଆଉ ପୁରୀ। ବାସ୍, ଏଇଟା ଥିଲା ଆଜି ଆମର ଡିନର। ଭିଡ଼ିଓକେ ଏଇନେ ରଖୁଛେ। ସମସ୍ତଙ୍କୁ ନମସ୍କାର, ଗୁଡ୍ ନାଇଟ୍।